ତ ଆମେ ଯାଉଛୁଁ ଏଟା ଆଜି ଗୋଟେ ମନ୍ଦିର ଦର୍ଶନ କରବା ଲାଗି। ଆଉ ମନ୍ଦିରର ନାଁ ହେଲା ଜାଲେଶପଟା ଶିବ ମନ୍ଦିର। ଶଙ୍କର ଭଗବାନ ପୂଜା ପାଏସନ୍ ସେନେ। ତ ବହୁତ ସୁନ୍ଦର ଦୃଶ୍ୟ। ଆରୁ ଭବାନୀପାଟଣାରୁ लगभग 80 କିଲୋମିଟର ଦୂରେ ସେଟା ଅଛେ। ତ ମୁଇଁ ହେନକେ ଯାଇକିନା ଆପଣକେ ସେନର ଭିଉ ଦେଖେଇବି, ମହାଦେବର ଦର୍ଶନ କର୍ମା। ୱାଓ, ଇନୁ ଆକ୍ଚୁଆଲି ଭିଉ ବହୁତ ସୁନ୍ଦର ଦିଶୁଛେ। ଏଟା ପୁରା ପାଣି ଅଛେ ଇନେ। ଦେଖନ୍ କେତେ ସୁନ୍ଦର ଭିଉ। ପାହାଡ଼ ଅଛେ, ପାଣି ଅଛେ, ଆରୁ ଏଟା ବ୍ରିଜ କରା ହେଇଛେ। ବ୍ରିଜ ଦେଇକରି ସିଆଡ଼କେ ଯିବାଟା। ଏଟା 5 ଟଙ୍କା ଟିକେଟ ଲାଗୁଛେ, ଟୋକନ ଲାଗୁଛେ। ଆଉ ଟିକେଟ କାଟଲା ପରେ ଇଆଡ଼େ ଯିବାଟା। ଆର୍ ଇନୁ ଯାଇକିନା ସେନେ ଭଗବାନ ପୂଜା ପାଉଛନ୍। ଦେଖନ୍, ଇନେ ଭଗବାନ ପୂଜା।